लेकिन एक सेकंड। अरे मैया, धोखा देख लियो। अरे, ਸੱਜਣਾ ਜੀ, ਮੈਨੂੰ ਛੱਡ ਕੇ ਨਹੀਂ ਜਾਣਾ। ତ hello guys, welcome back to my new vlog. ତ ଆଜି ହଉଛେ ପବିତ୍ର ହୋଲି, ତ ସବକେ ହୋଲିର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା। ଆରୁ ଆଜିର ଭିଡିଓ ପୁରା ବହୁତ ହି ମସ୍ତ ଲାଗବା, ମଜେଦାର ରହେବା। ଭିଡିଓକେ ଲାଷ୍ଟ ତକ୍ ଦେଖବ, ସ୍କିପ୍ ନାଇଁ କରବ। ଏଟା ମୁଇଁ ଭାଇ ଘର ଉପରେ, ଛାତ ଉପରେ ଅଛେ, ଘରେ ଏଣ୍ଟ୍ରି ନାଇଁ ମାରି ହେଲା। ଆରୁ ଭିଡିଓ ଲାଷ୍ଟ ତକ୍ ଦେଖବ। ତ ଚଲୋ, ହୋଲି ଖେଲବା ଆରମ୍ଭ କରମା। ଆର୍ ଦେଖଉଛେ, ଭିଡିଓ ନେ ଲାଷ୍ଟ ତକ୍ ଲାଗି। ଦେଖି ପାରୁଥିବ, ଆମର୍ ବୁଜି ଡୁଙ୍ଗରିକେ କେନ୍ତା ଲଗା ଯାଇଛେ। बंद करो, हाथ जोड़ के मैं। ଭାଇ, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ ଭାଇ। अगर हम करें तो करें क्या, बोलें तो बोलें क्या? କେମିକାଲ ରିଏକ୍ସନ ଫିଏକ୍ସନ ହେଇଯିବା ରେ ବୁଆ। ନାଇଁ, କିଛି ନାଇଁ, ନର୍ମାଲ। ଫିନାଇଲ୍ ଲଗାନା ରେ। ତ ଗାଇସ୍, ଦେଖି ପାରୁଥିବ, ଏଟା ଆମର ବାବୁମାନେ ବସିଛନ୍, ପିଲାମାନେ। ଆର୍ ଗୋଟେ, ଆମେ ଗୁଟେ ପିଲାକେ ଆଲାଦିନ ବନେଇ ଦେଇଛୁ, ଦେଖି ପାରୁଥିବ ଏଇ ଗୋଟେ। ଦେଖ ଗାଇ ଗୋଟେ। ହେ ଦେ, ଆଲାଦିନ ଦେଖି ପାରୁଥିବ, ଏଟା ଧର୍ମଗଡ଼ୁ ଆଇଛେ ଆଲାଦିନ। ଏନ୍ତା ଗୁଟେ କରବା କଥା କେ ହୋ ଭାଇ? ଏନ୍ତା କରସନ୍ କେ? ଏନ୍ତା କରସନ୍ କେ ପିଲା ମାନକେ? ଆବା ନା ଭାଇ, ଆଜି ଗୁଟେ ଦିନ ଏକା ହୋଲି, ହୋଲି ଦିନ ନାଇଁ କରନୁ, କାଏଁ ଦିନ? ଆର୍ ଇ ବାଟେ ମାରୁତି ଅଛେ, ଦେଖି ପାରୁଥିବ। ଆର୍ ଇ ବାଟେ ସେ ଚିମଟା ବଲୁଛ ଯେ ପିଲା, ଏଟା ନା ସେଟା। ଆର୍ ଇ ବାଟେ ରାହୁଲ ଦେଖି ପାରୁଥିବ, ହସି ଦଉଛନ୍ ପୁରା। ଆର୍ ଇ ବାଟେ ଆଲାଦିନ ଅଛେ ଯେ ଦର୍ପଣ ଦେଖୁଛେ ଟିକେ। ଜାନି ପାରୁଥିବ, ଚିମଟା ବାବୁ, ଜୈସି ଯେ। गजब बेइज्जती है। ସେଟା ଦେଖିଦେବେ, ଚିହ୍ନି ଦେବେ ବୋଲିକିନା ସେ ମୁହଁ ଲୁକଉଛି। ଜୈସି କି। ଇ ବାଟେ ଆମର ଆଲାଦିନ ଘର ଭାଗୁଛନ୍ ନା, ଦେଖି ପାରୁଥିବ। ହଁ, ହଁ, କାତରା ଡ୍ୟାନ୍ସ। ਸੱਜਣਾ ਜੀ, ਮੈਨੂੰ ਛੱਡ ਕੇ ਨਹੀਂ ਜਾਣਾ ਕਦੀ, झूठे वादे सही दिल से निभाना कदी, लंबी रातें सही ख्वाब तो दिखाना कदी, मैं हूँ तारा तेरा चांद बन जाना कदी, परदेसी तैनूं जरा जिस्म का शौक नहीं, दिल दीवाने तैनूं बेवफा का रोग नहीं, कुड़ियों दा मेला कुड़ी नाल तेरी मौज नहीं, तू ही है रब दूजे रब की कोई खोज नहीं। जान मेरी जानी पर जानी, मैनूं छड्डना नहीं, आउनी तेरी याद हर दफा। कौन समझाए जब टूट जाए साए।